ସାକ୍ଷାତ ମାତ୍ରେ। ଏ ମା ଗୋ, ଏନ୍ତି ନାଇଁ କରବ ନୁ। ଜଲଦି ମଲକି ମୁଲକା ବେଲେ କେନ୍ତା? ଏଟା ତୋକେ କ୍ୟା କରୁଛେ କେ? ହେତ୍କି ଦିନ ମକର ମକର ଭେଟନୁ ବଲି। ଓଏ, ଯେ ତାର ସୁକେ। ବୋଲେ ମିଲା ମୁଲିଟା ହଉଛି। ଯା। ଗାଡ଼ସୁଆ ଜୁଝେ ଦା। ଓଏ। ଗଣେଶ ପୂଜା ଗଲା। ନୂଆଖାଇ ଗଲା, ଗଣେଶ ପୂଜା ଗଲା, ଏବେ ଦୁର୍ଗା ପୂଜା ସରିଗଲା। ଦୁର୍ଗା ପୂଜା କି ଦୁର୍ଗା ପୂଜା? ପୂଜା ଯେ। ହଁ। ଏବେ ଲକ୍ଷ୍ମୀ ପୂଜା ଗଲା, ଏବେ କେତେ ଦିନ ପରେ କାର୍ତ୍ତିକ, ଇ କାର୍ତ୍ତିକ ପୁନି ପଖାପଖି ହାଟା ବି ମାସିକ ନାଇଁ ଚଲବା ଦିନେ ପଲେଇ ଆଲୋ ତମେ। କିନ୍ କିନ୍ ଆଡ଼େ ଯାଉଛ ରେ ମୋର ଗୁଲାପ। ଘରେ ଅଛନ ରେ ମା। ନାଇଁ ଯିବାର ଗୁଟେ ମନୁଷ ଅଛେ ଯେ ମୋର ଟେନସନ ନାଇଁ। ସେ ବମ୍ବେ ବାଲା ଗୁଟେ ଅଛେ ଯେ ତ। ହଁ, ଦିଲ୍ଲୀ ବାଲା। ଦିଲ୍ଲୀ ବାଲା। ଦିଲ୍ଲୀ ବାଲା କା ପୁଷ୍କରା ହମ କରୁଛେ ମୋର। ଏ କିନ୍ କିନ୍ ଆଡ଼େ ଯାଉଛ ରେ ମୋର ଗୁଲାପ। ଏ ମୋର ସମଗଟା ଗଜା ମୁଙ୍ଗ ମକର। ଥରେ ଉଠି ଦେଖ ନ, ଥରେ ଥରେ ଉଠି ଦେଖ ନ। ଦଶରା ମାସ ଝାଟିକା ପଲେଇ ଗଲା ନ। ଦଶରା ମାସ ଝାଟିକା ପଲେଇ ଗଲା ନ। ସେ ରଥଯାତ୍ରା କଥା ମନେ ପଡସି। ହଏ। ପିଲା ଗୁଟେ ତମକୁ ଘିଚି ନେଲା, କବାଟ ସେ ଦିଲ୍ଲୀ ବାଲା ଗୋ। ବାକେ ଠେଲା ଥିଲା ନବ, ମତେ ଦେଖଲା, ହାତକେ ଧରଲା, ଚକ୍ ଚକ୍ ଭିତରେ ନେଲା, ଆରୁ ସଟକ କେ ଗିରେଇ ଦେଲା, ଜାନସୁ। କାଣା କଲା? ମୁଇଁ ଆର୍ କେନ୍ତା ତୋର ଜୀବନ ଲଗବକି ଯେଥିବା। ଲଗବକି? ଡରଟା ନାଇଁ ଡରି, ଚାବି ଦେଇଥିତି। ଦେଖଲା, ଦେଖଲା, ମୁଇଁ କିଛି କଥାବାର୍ତ୍ତା ନାଇଁ କଲା କେ ଧରଲା, ରସଗୁଲ୍ଲା ଗୋଟେ ତୁତନା ଦି ଚେକେଇ ଦେଇଥିଲା, ଭରି ଦେଲା। ଆର୍ କାନି ପନ୍ତେ ଗଠେଇ ଦେଲା। ଇ କାନି ପନ୍ତେ ଗଠେଇ ଦେଲା। ସେ କଥା ମନେ ରଖିଥିବ ରେ ମା। ମା, କା କଥା ଲୋ? ଆଗୋ ଦେବର ନେବର ନାଇଁ ଏତେ। କଥା ପଦେ ସାର୍, ମକର କଥା ପଦେ ସାର୍। ମରିଗଲେ ଶିବ ସାର୍, ଦେବ ବଚନ। କହିବ ଅମୃତ ବଚନ। ମରିଗଲେ ନାଇଁ ପଛେ ଦେବ। ହସି କରି କଥା ହେବ ବୋଇଲେ। ତମର ଧର୍ମ କେ ଅଟବା? ନାଇଁ ଅଟେ। ଇଆଡ଼େ ଆସ ଗୋ। ନାଇଁ ଅଟେ। ଏ ଦେବର ନେବର ନାଇଁ ଏତେ। କଥା ପଦେ ସାର୍, ମକର କଥା ପଦେ ସାର୍। ମରିଗଲେ ସାଙ୍ଗେ। ମୁଇଁ ତ ଠାଡ଼େ ଠାଡ଼େ ଶୁଖି ଗଲି ନ। ଆରେ କେନ୍ତି ନା। ଆୟୁଷ୍ମାନ ଏବଂ ଆଦିତ୍ୟ। ଆଦିତ୍ୟ। ସମ୍ମାନ ରକ୍ଷା କରିବା ଚାରି ଟଙ୍କା ପ୍ରଦାନ କରିଛନ୍ତି, ବଡ଼ ଆନନ୍ଦ କର। ହରି ହରି ବୋଲ। କହ କେ ନେବ, ମତେ ଲାଗି ଆସୁଛି। ଆରେ ମରିଗଲେ ସାଙ୍ଗେ ଜୀବନ ଯାଏସି କେଁ କାହାର। କହିଦେମି ମୋର୍ ମନକେ ଟିକେ ସନ୍ଦେହ କର। ସତ କର। ତୁମର ଘର କେ ଥରେ ମକର ବୁଲି ଆସିସୁଁ। ବୁଲି ଆଇଛ? ଇ ନୂଆଖାଇ ଗଲା, ଦଶରା ଗଲା, ପୁଅ ଜିତା ଗଲା, ଭେଇ ଜିତା ଗଲା, ସବୁ କି କାର୍ତ୍ତିକ ପୁନି ବେଲେ ହଉଛେ। ଛୁଆ ଦିନର କଥା ମନେ ସୋର କରସନ୍ କି ନିଜେ ମକର ମା। ମା, କାଁ କଥା? ସ୍କୁଲ କେ ପଢି ଯିମା। ହଏ। ଗୁଟେ ଥାଲିରେ ଭାତ ଖାଇମା। ଆରେ ସ୍କୁଲ ନୁ ଫିରଲା ବେଲେ ଏନ୍ତା ଧୁଇ ମନକେ ଏନ୍ତା ଗୁଟେ ଜାଗାରେ କୁମ୍ପା କରି ଖେଲେ। ଆରେ ଏନ୍ତା କରିଦେମା ଯେ। କନ୍ୟା ମାନେ କରିଛି। ଇ ତ ସେ ଟାଇମେ ଥିବା, ଆରୁ 9 କରିଦେବା। 9 ନି, 10 କରୁଥିନି ମୁଇଁ ଏଟା। ନି କରତି। ମୁଇଁ 10 ପଢୁଥିନି। ତମେ କମ୍ ଚୁଲବୁଲ। ମାମୁ। ତୁଇ ବି ତ ଏକ ପାର ଲେମୁ ଚୋରେଇ ଯାଇଥିଲୁ ଡାକ୍ତର ଘର ଆରେ ହିଟି ପଲୁ ଯେ ସୋର ନି ନା। ମା, ମୋର୍ ଜୀବନ ଇଟା କେନ୍ତା ଲାଗି ଯାଉଛେ, ମୋର୍ ଫାରାକ୍ ଚିରି ହେଇଗଲା। ହଏ। କହେମି, ତମର ଘରେ କିଏ କିଏ ଅଛନ୍? ସେ ତମର ନନୀ ଗୁଟେ ଥିଲା, ମରିଗଲା ବେଲେ ସତ୍। ତମକୁ କିଏ କହେ? ଯା, ଇ ପରାର ଲୋକ୍ ଯେ ମା ହୋଲସେଲ କହୁଛନ୍, ଆମେ ମରିଗଲା ତମର ନନୀ ବଏଲା କେ ମକର। କେତେ ଖୁସ୍। କେତେ ଖୁସ୍। ଏ ତ ନେହେଲା ଜିନିଷ ଗୁଟେ କରିଛେଁ। କୁକୁରା ପତେ, କୁକୁରା ନିସିମା, ଚଉଲରେ, କପଡ଼ା ହାତେ, ଟଙ୍କା 10ଟା, ଆର୍ ବଏଲର ପତେ। ଛି, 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 ତମକୁ ଏ ଅସହାୟ କଥା କିଏ କହେ? ଅସହାୟ କଥା? ଇ ପରା ଲୋକେ ପଚର। ଆସନ୍ ସାରେ ଧାଡ଼ି ମାନଙ୍କର ଦେଖୁଥିଲେ, ରାଧା ନନୀ ମରିଗଲା, ମରିଗଲା, ବନେ ହେଲା, ବନେ ହେଲା ବୋଲୁଥିଲେ। ମାତ୍ର ଗୁଟେ କଥା ହୋ, ଇ ବଡ଼ମା ଗୁଟେ ଖାଲି ଚେତିଥିଲା। ଖାଲି ଚେତିଥିଲେ। ଓହୋ। ବଡ଼ମା ଖାଲି ସବୁ ସେ ବିଚାରୀ ଟୁକେଲ ମରିଗଲା ରେ, ମତେ ଗଲେ ନ କହେଁ। ହଏ। ଏ ମାଇ ଦୁତିକା ବୋଇଲା ଶୁଣ ଲୋ ସହି, ଭୂପତ କଥା ଏ କହୁଛେଁ ମୁହିଁ। ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଏ ତୁମଠାରେ ତାଙ୍କର ବଳିଛି ମନ, ସତ୍ୟ ପୁରୁଷଙ୍କର ବର। ମାଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରେ ସଜନୀ ରେ ସଜନୀ। ଦେଖ ପୁଅ ଭାଗ୍ୟ ଥିଲା ତୋର ରେ ସଜନୀ। ବୁଆ ଗୋ, ତାର୍ ଥୁତନା ଗେଲେ ଟିକେ ଛି ଦେଖସି ବଲା, ସବୁବେଲେ ଖାଲି ଘିଚି କରି ଫିକି ଦଉଛି। ଇ କଥା କହବା ଲାଗି ମୋର୍ ଘରକେ ଆସିଛେ। ହଁ, ଇ କଥା ମୁଇଁ କହବା ଲାଗି। ଆର୍ କିଛି କଥା? ଇ କଥା ମୁଇଁ କହବା ଲାଗି ଆସିଛେଁ, ହଁ। ଆର୍ କିଛି ବି ନାଇଁ। ଇ କଥା। ଟିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ଏମିତି କଥା ଆସେ। ମୁଇଁ ଯେ ମାର ଖେଲି ତୋର ଚେହେରା ଲାଗେ। କପଡ଼ା ନାଇଁ, ଲତା ନାଇଁ ବୋଲସି ଯେ, ଆର୍ ନାଇଁ କପଡ଼ା ତ ନାଇଁ ପିନ୍ଧିଛି ତ ନଙ୍ଗଲା ଥିସି। ଆରେ ଭାଇ, ଭାଇ। ଆର୍ ଭାଇ ଖେଇ ବୋଲା ଦେଖଲୁ ଗୋ। ଆଗୋ ରାଧିକା ବୋଇଲେ ବାଇକି ହେଲୁ, କେ ମାରେ ବାବା ଚରିତ୍ର ଶିଖିଲୁ, ଶିଖିଲୁ। ଇ ବାଟେ ପାପ କଥା ହେ। ପାପ କଥା ହେ। ଦେଖ। ଇଟା କେନ୍ତା କରି ପାପ? ପରର ପିଲା, ପରର ଟୁକେଲ, ଭଗବାନ ତ ଛାତି ତଲେ କିନ୍ଦରେଇ କରି ଲେଖିଛି। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ହଏ, ହଏ, ତାର ସଙ୍ଗେ ମାନିଏ ଭଞ୍ଜା ଗୋ। ନିଜର ଭଞ୍ଜା। ହଏ, ତୋର ଜନ ପିତା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମାଗଲା ଭଞ୍ଜା, ତୋର ଜାଗଲା ଭଞ୍ଜା, ତୋର ପିଲା ଭଞ୍ଜା, ତୋର ଜାଗଲା ଭଞ୍ଜା। ପ୍ରଭୁ ରାମ, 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 ରାମ। ଏ ବମ୍, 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 ବମ୍। ହଏ ଗୋ, ଭଞ୍ଜା ବୋଲଛେ ଜନେ। ଅନେକ କଥା ହେଇଛି। କୁକୁରା ମାରବ ଗଞ୍ଜା, ମୁନୁଷ କରବ ଭଞ୍ଜା, ଧାନ କମାବ କଞ୍ଜି, ମେହେଜି ଆନବ ଭାଞ୍ଜି। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଗୋ ତାଙ୍କର ନାମେ କହିଲି ବାଉଲ ଯେ ମତେ ମନେ। ନାଇଁ ଜାନି। ଛୁଆ ଲୋକ କଣ କଣ କହିବେ? ଛୁଆ। ମତେ ବୁଢ଼ୀ ମେହେଜି ବସି ଦେଖ ଗୋ। ଲୋ, ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛି। ଇ ଦୁଇ ପିଲାର ମାକେ ବୁଢ଼ୀ ମେହେଜି। ବୁଢ଼ୀ। ଇ ଗାଁ ଲୋକ କମ ସେ କମ 100-200 ବସିଥିବେ। ହଏ, ଜାଦା। ସକାଳୁ ଆସଲା ବେଲୁ ଦେଖୁଛନ୍। ହଁ। ମତେ କିଏ ଯଦି ବୁଢ଼ୀ ମେହେଜି ବଦଲା, ତା ରାସ୍ତାରେ ସମ୍ପି। ଏ, ତାର ସଙ୍ଗେ ଧାଙ୍ଗରି ଛପ ଛପୁଛେ। ହଁ, ଧାଙ୍ଗରି ନେସେ ଯେ ଆର୍ ମୁଇଁ ଆଗି ହେଲା କି 30ଟା ଫୁଲ କୁଚି ହେଇକରି। ନି ଲଗାମି କା, ମୁନୁଷ କମଉଛେ, ଘରକେ ଆନି ଦଉଛେ, ବସିକି ଝାଡୁଛେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କର ନାମେ କହିଲି ବାଉଲ ଯେବେ ତୁମତେ ବଳେ। ଆଗୋ ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୁତିକେ ଗୋ। ମନେ ନେ କର ବିଚାର। ବେଲେ ଖରାପ କଥା କହୁଛେ। मैं पर शिरोमणि सरकार, ଗଳିଆ ଜର ଭରକା। ହଁ, ମୁଇଁ ବେଲେ ଖାଲି ଭରସା। ଶାଶୁକେ ଚୁଟି ହେଲା ଦେଖ ରେ। ମତେ ସବୁଦିନ ଲାଗି ଖାଲି ଭରସା। ମୁଇଁ ଏକା ଭରକା। ଦୁଇଟି ହେନ୍ତା କଥା ମୋ ମକରା ସାଙ୍ଗରେ କହେସ। ତମେ ଜାନିଛ କି ନାଇଁ ଯେ ମୋର୍ ମକରା ଗୁଟେ ଢିଲା ହେଲା। ହେନ୍ତା କଥା ନାଇଁ କହେ। ଯେ ତୋର୍ ଘରବାଲା ବି ତ ବୁଢ଼ା ହେସି ନା। ବୁଢ଼ା ହେସି ଯେ ଚାକରି ନାଇଁ ଯିବ। ଯା, ମୁଇଁ ଏନ୍ତି କାହା କରି ଦନ୍ତ ଗୁଟେ ଭାଙ୍ଗିଗଲା, ମୁଣ୍ଡର ବାଲ୍ ପାଚିଗଲା, ଚାଲି ନାଇଁ ପାରବା, ସେ ଲୋକ ମତେ ନେଲେ ବେଶୀ। ଏ ମତେ ନାଇଁ କହ, ନାଇଁ କହ, କଳା କାହ୍ନୁ ଗୁଣ ଚରଣ। ହେ ସୁରପିରା ଗୁଣ ଚରଣ। ମା, ହେ ପିଲା ଗୋରୁ ସଙ୍ଗେ ସମାନ ଗୋ, ମାଟିରେ ମୁଏଁ ଦିଶୁଛେ ଏବେ। ଭଗବାନ ଲାଇନ ଗୁଟେ ନେଇ ଦେଲା। କଥା ନାଇଁ ଜାନେ। ଏତେ ଚୋର ନାଇଁ ଏକ ନମ୍ବର ଅଛି। ହଁ। ବାଗି ନାଇଁ ଏକ ନମ୍ବର ଅଛି। ନାଇଁ, ବୁଆ। ପିଲା ତ କିଛି ନିଶା ନାଇଁ ଖେନା, ବିଡ଼ି ନାଇଁ, ଭାଙ୍ଗ ନାଇଁ, ତୋର ମଦ ନାଇଁ, ସୁର ନାଇଁ, ଶିକାର ନାଇଁ, ମାଛ ନାଇଁ, ମାଛ ନାଇଁ। ଏ ମତେ ନାଇଁ କହ, ନାଇଁ କହ, ବୁଆସେନ ଲୋକର ପଣତ କାନି କେ ଗୋଟେ ପିଲା ଘିଚି ଦେବେ। ନେ ଘିଚବା। ଘିଚି ଦେବେ। ଓଏ ଗୋ, ବୁଆସେନ ଲୋକ ବୁଆସେନ ଦିଦିବାଟା। ତୁକେ ଲୋକ ତୁକେ ଦିଦିବାଟା। ମା ଗୋ, ମୋକେ ଲୋକ ଡାକବେ ବୋଲିକରି ପଣତ କାନି କେ ତାର ଲେଡି ମାରି କରି ଦେ। ବିଚରା ଛି ବି ଦେଖଲା। ଛି ବି ଦେ। ତ ଗୋଟା ଛି ଦେବେ। ଛିଲା ଯେ କେନ୍ତା ହେଲା? ହେ ଯାଇଥିଲି ଯମୁନା ପାଣି। ବାପେ ଘସି କରି ମଝିଆ ପଟେଇ ଦେଲା। ଘସି କରି ମଝିଆ ପଟେଇ ଦେଲା। ଏ ତ ଠାନେ। ହେନ୍ତା କଥାବାର୍ତ୍ତା ଭାଇ ନାଇଁ କହ। ମୋର୍ ନନଦ ଜାନଲେ ତମକେ ନିହାତି କେନ୍ତା କରବା। ଯା, ମରିଗଲା ବୋଇଲେ ଚେତିଛି। ଏ ମୋ ବଞ୍ଚିଛେ କେ? ବଞ୍ଚିଛେ ବେଲେ ଯୋ ମରେ ଦେ। ନନୀ ଲୋ। ଯେ ନା ରେ ବୋ। ଓ। ଏ ମା, ଆମର୍ ଘରକେ କିଏ ଆଛେ? ଖିରି ଖିରି, ମୁଡ଼ା ମୁଡ଼ା, ପିଠା ପିଠା ସେଣ୍ଡ ଅଛି। ଖଇ, ଖଇ। ରାତ ବେଲେ ତମକୁ ଖିରି ଖିରି, ମୁଡ଼ା ମୁଡ଼ା। ହଏ ଗୋ। ଏ ମା, ହେଟା କିଏ ନେ ଖିରି ଆର୍ ପୁଡ଼ି ଖେଇ କରି ପାଡ଼ି ଦେଇଥିବା, ହେ ସେନ୍ କେ ଶୁଙ୍ଘୁଥିବା। ତୋର ନାକ୍ ଚୁଟିଛେ ରେ ଗାଡ଼। ସେ ଆମର ମକର ଆସିଛନ୍, ମକର। ମା, କେନ୍ ମକର? ମା, ମୋର କେତେଟା ମକର? ଗୁଟେ ତ ମକର, ଦୁତି ମକର। ମା, ହେ ମାନେ କେହି ଆସବେ, ହେ ମାନେ ତ ଅଙ୍ଗନବାଡ଼ି ଚାକିରି କରି ଅଣ୍ଡା ଦଉଛନ୍। ତୋକେ ଦଉଥିବା। ଚାକିରି ଛାଡ଼ି ଦେଲେ ନା। ସତେ କେ ମେଗା କଣ କହୁଛି କି? ଏ ରେ ବେଡ଼ି, ଅଙ୍ଗନବାଡ଼ି ଅଣ୍ଡା ଦେସି କି ସରକାର ଅଣ୍ଡା ଦେସି? ଆର୍ କାଁ ବୋଇଲେ ଜାଣିଛ? କାଇଁ ବୋଲୁଛ? କି ନନ୍ଦ ନନ୍ଦନ ପରେ ମତେ ଦେଖିକରି ପଠାଲେ। ହଁ। ଯେ ମତେ ନେବା କେ ଆସିଛି। ଯେ କେନ୍ ଆଡ଼େ ଅଛନ୍ ଯେ? ଯେ ଯିବା କେଁ? ତୋକେ ଲାଜ ନାଇଁ ଗାଡ଼ ସା ଯିବା କେଁ ବୋଲୁଛି? क्या गो, इधर आ तो गो। छत्तीसगढ़ी। गाड़ सा मैं खेलने है तो। बिहारी, बिहारी लोग ऐसे गो। କେନ୍ ଗାଁ ରେ ନନୀ? ଏ ମା, ଯା, ଛତ୍ତିଶଗଡ଼ ନେ ପଦେ କଥା ହେଇ ଦେ। ଯା, ଇ ଉତ୍ତରା ଟୁକି ଲଡ଼କି ବଢ଼ି ଗଲୁ। ହଏ, ହଏ, ଇଟା ପଦେ ଟୁକି ବଢ଼ି। ଯା, ଇଡ଼କି ଥିଲା ମା। ହଁ। ଏଡ଼େ ସାଥେ ହବେ ହେବା, ଦେଖ କେଡ଼େ ବଢ଼ି ଗଲା। ଇଟା କା ବିଜଲି ବତି ଟୁକି ବନୁଛି। ମା ଗୋ। ହେ ଯା ଫେରି ଯା ଦୂତୀ ସଜନୀ। ଏତି କେତେ ହେସୁ ଚାକି ଚାହାନି। ହେ ଯା ଫେରି ଯା ଦୂତୀ ସଜନୀ। କେତେ ହେସୁ ଚାକି ଚାହାନି। ଏ କଲା ଯମୁନା ପାରି। ଟିକେ ନି ମାର। କେ ହେଲା ଯେ? ବେଲେ ଟିଚ୍ ନି ଖୋଲବାର୍ ତାର୍। ହେ ସବୁଦିନ ତୋର ଦୁସରିଆ କଥା, କହି ଦିନ ଗଲାନ। ଇ ବୁଢ଼ୀ ବୟସେ ଲଟପଟ କଥା, ଏ ବୁଆ ଗୋ, ବୁଆ। ମାରବାର ନିଏ ରେ ଟିକା। ମାରଲେ ଟିକା। ଏ ମାନେ ମାରଲେ କାଁସି ଆର୍ ମାରଲେ ଚୁପ୍। ହେ ସବୁଦିନ ତୋର ଦୁସରିଆ କଥା, କହି ଦିନ ଗଲାନ। ଏ ମା କୃଷ୍ଣ ଗୋ ମନମାନି ଗୋ, ଆସିଛ ଦୂତୀ ସଜନୀ। ଏ ମା କହେ ଗୋ ପିଲାକେ ଗୋ ମୋର ଆସିବେ କୁଞ୍ଜକେ ସଜନୀ ରୋ। ଆଉ ଏନ୍ତା କାମ କେବେ ବି ନାଇଁ କରବା ଯେ। ବୁଢ଼ୀ ବେଲେ ମକର ସାଙ୍ଗ କରିକି ତାଙ୍କୁ ଆଜି କ୍ଷମା କରିଛି। ବୁଢ଼ୀ ବେଲେ ଉଦୁର ମେ ତ କିରାଇ କର ମରୁ ବେଲେ ଭାଇ। ସସ୍କି ସସ୍କି କାନ୍ଦୁଛ ଭାଇ, ଖାଅ। ନାଇଁ କରେ ନା। ଏ ମା, ହଗିଛେ ମୁତିଛେ ମକେ ନେଇ ଛିବ, ମକେ ଛିବେ ସାଙ୍ଗ। ସେ ପିଲା ମତେ ଦେଖିଲେ ପସନ୍ଦ କରେ, ସେ ପିଲାକେ ଗୁଟେ କଥା କହେ। ନଥିବ ସୂର୍ଯ୍ୟ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଶୁଣୁଛ କି ନାଇଁ? ଏ, ଶୁଣୁଛ। ହସି ଲାଗୁଛେ ତମର ପରା ଲୋକ ଆଇଲା ବେଲେ। ଇ ବାଟି। ଆଉ ଗୋଟେ କଥା, ତମର ମାଇ ଘରେ ଚାରିଟା ଦିକେ 16ଟା ଦାନା ଅଛି। ଦିଦିଟା ଜବର ଆଠଟା ରଖିଛ। 16ଟା ଦାନାକେ ସେ ପିଲା ଯଦି ଗୋଟେ ଚାରି ନ ଦେବେ, ବୋଇଲେ ମୋର ଘରକେ ପଶେ। ସୁସ୍ଥ କାମ କରିବ। ପାଏନ୍ ପୁଡ଼ା ପିଇବ। ଯା। ତମେ ନାଇଁ ଯାଅ। ନାଇଁ। ଜନି ଆଜେ ଖେଲେ। ଏତେ ମାର ଖାଇଲେ ତମକୁ ବୁଦ୍ଧି ନାଇଁ ଆସବା। ଇ ଜକ୍ ନୁ ମୁନି ଆର୍ ଜିତଲା ମ୍ୟାଚ୍ ଗୋ। ଜକ୍ ତ ଭାଙ୍ଗ ଖନା ଦେଇଦେବୁ, ଇ ଗୁଡ଼ାଖୁ ଟିକେ ଦେଇଦେଲେ ଭାତ ହେଇକି ପଡ଼ବା। ମୁଇଁ ହେନ୍ତି ନାଇଁ ଚୁହେଁ। ଚୁଇସି, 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 ଆଉ ଭୋଟ କରି। ଇଟା ଯାହାର ଦରକାର ଥିଲା। ନିଜ ଟଙ୍କା 10ଟା ଦେମି, ଚାଲ। ପିଲା ଦେହେ ତ ଯଦି ବଲ୍ ଅଛି, ଶକତ ଅଛି, ବେଲେ ମୋର୍ ନିଜର ଘରକେ ନିଜେ ଆସିଛି। ତମକେ କାଇଁ ହେଲା ପଠା? ଇ ଗାଁର ଲୋକ ସବୁ କହୁଥିଲେ ନା ଗୋ, ପିଲାର ଦେହ ହେନ୍ତି ରକତ ବଲଟା ନିଷ୍ପତ୍ତି ନିଆ, ଖାଲି ପେନ୍ ଭରିଛି। ପିଲା ତାର ଦେହ ତ କେନାଲ ଚାଲିଛି, ଟିଟଲାଗଡ଼ କେନାଲ କାହାରଟା ହେ? ସେ ପିଲା ତାର ପେନ୍ ଏକା ବି ହେଲୁଛି। ଆଚ୍ଛା। ନେ ଯା। ଏ ଭାଇ ଦୂତିକା ବଇଲେ ଯାଉଛି ମୁହିଁ, ମୋ ବରଷ ନିଅ ନିଅ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଭଲା ମତେ ତତେ ମାରବା କରୁନା। ଖାଇବୁ ବୁଢ଼ୀ। ସକାଳେ ଖାଇଲେ ଦଉ ଖାଇବା ରାଣୀ। ଏ ଦେ, ହେ ଦେ। ଖାଇଲେ ଦଉ। ଆଗୋ ଇ ଦୂତୀ ପରା ବେଶ କୃଷ୍ଣ ପାଶର ଯେ।